ହେ ଏଭ୍ରିୱାନ୍, ସୋନପୁରୀ କିଚେନ୍ ସୁମିର ସମସ୍ତଙ୍କୁ ସ୍ୱାଗତ। ଯେତେ ବି ସୋନପୁରା ଭାଇ ଭଉଣୀ ସାଙ୍ଗସାଥି ମାନେ ଦେଖୁଛନ୍, ସମସ୍ତଙ୍କୁ ମୋର ଆଡ଼ୁ ଜୁହାର। ଦେଖ, ମୁଇଁ ଏଠି କାଁ ରାନ୍ଧବି ଯେ। ଭେଣ୍ଡି ଅଛେ ଏଇଟା, ଧୁଇଛେଁ ଏଇଟା ଭେଣ୍ଡିଟା ହେଲା, ମୂଲା। ଆଜିକା ମୁଇଁ କରୁଛେଁ ବେସର ବାଲା ଖଟା, ଭେଣ୍ଡି ଆଉ ମୂଲାର ବେସର ଖଟା ହେଲା। ତ ଏଇଟା ମୁଇଁ ନେଇଛେଁ ଟମାଟୋ, ଦେଖିପାରୁଥିବ, ଏତେ ଟମାଟୋ ଅଛେ ଚାରିଟା। ଆଉ ଇଆଡ଼େ ମୁଇଁ ନେଇଛେଁ ଏଇଟା ଭେଣ୍ଡି ଆଉ କାଣା କି ମୂଲା ହେଲା। ଆଜ୍ ଖାଲି ବେସର ବାଲା ଖଟା ଦେଖିଥିବ, ଯେନ୍ ମାନେ କେନ୍ସି ବିହାଘର ଫିହାଘରେ ଦେଖିଥିବ, ଖାଲି ଯେନ୍ ବେସର ବାଲା ଖଟା ନାଇଁ ଦେସନ୍ ଟମାଟୋ ବାଲା, ତ ମୁଇଁ ଆଜିକା ସେ ଖଟା କରିଛେଁ। ତ ଭେଣ୍ଡିକେ ପୁରା ଏନ୍ତା ପ୍ରୋସେସ୍ରେ କାଟ୍ମା ହେଲା। ତ ଚାଲ ଜଲ୍ଦି ଜଲ୍ଦି ଭେଣ୍ଡିକେ କାଟିଦେମା, ଜଲ୍ଦି କାଟ୍ମି। ଦେଖୁଥିବ କେଡ଼େ କେଡ଼େ ଭେଣ୍ଡି ଅଛେ ଯେ, ଇ ଭେଣ୍ଡିକେ ମାତ୍ର ମୁଇଁ ଦୁଇ ଖଣ୍ଡ କରୁଛେଁ ହେଲା, ମାତ୍ର ଦୁଇ ଖଣ୍ଡ, ବେଶୀ ନାଇଁ କରବାର୍। ତ ଦୁଇ ଖଣ୍ଡ କରିଦେମା ଭେଣ୍ଡିକେ ପୁରା ମସ୍ତ କିନା। ତାପରେ ଇଟା ମୂଲାକେ ବି ସେ, ଭେଣ୍ଡିକେ ଯେନ୍ତା କଟା ହେବା ନା, ଭେଣ୍ଡିକେ ଯେନ୍ତା କାଟ୍ମା, ମୂଲାକେ ବି ପୁରା ହେନ୍ତା ସେମ୍ ଲମ୍ବା ଲମ୍ବା କାଟ୍ମା। ବେଲେ କାଣା ହେବା, ଦେଖବାର୍ ଲାଗି ସୁନ୍ଦର ଦିଶବା ଆଉ ଖାଇବାର୍ ଲାଗି ବି ଭଲ୍ ଲାଗ୍ବା। ତ ଏନ୍ତା ଲମ୍ବା ଲମ୍ବା ପୁରା କାଟ୍ମା। ଦେଖିପାରୁଥିବ ମୁଇଁ କେନ୍ତା କାଟୁଛେଁ ଯେ। ଇ ଖଟା ଗୁଟେ ବଢ଼ିଆ ଟେଷ୍ଟି ଲାଗ୍ସି, ପୁରା ମସ୍ତ। ତ ଏବେକା ଏନ୍ତା କିନା କାଟିଦେମା। ଏନ୍ତା କାଟ୍ମା ପୁରା। ଦୁଇ ଦୁଇ ଖଣ୍ଡ କରିକିନା କାଟି ସାରିଦେଲି ଫାଇନାଲି। ପୁରା ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଭିଡ଼ିଓରେ ରହେବ ବେଲେ ଜାନିପାରବ, ନାହେଲେ ଜାନି ନା ପାର। ପାଖକୁ ଦେଖେଇ ଦଉଛେଁ। ଦେଖ କେନ୍ତା କାଟିଛେଁ ଯେ ମୁଇଁ ଏଇଟା ପୁରା ମସ୍ତ। ଏଇଟା ଯେନ୍ତା କଟା ହେଇଛେ, ମତଲବ ମୂଲା ଯେନ୍ତା କଟା ହେଇଛେ, ଭେଣ୍ଡି ବି ହେନ୍ତା କଟା ହେଇଛେ। ଏବେ କାଁ କର୍ମା, କଢ଼େଇ ବସେଇଦେମା। କଢ଼େଇ ବସେଇକିନା ତାପରେ ଏତ୍କି ରନ୍ଧା ହେବା। ଆଉ ଇଆଡ଼େ କଢ଼େଇ ବସେଇଦେଲି ମୁଇଁ। ଦେଖ, ପାକ୍କେ ଟିକେ ଆନୁଛେଁ ରୁହ, ହେଁ। ଭିଡ଼ିଓ ପୁରା ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖ, ଯେନ୍ତା ହେଲେ ବି, ନାହେଲେ ଜାନି ନା ପାର। ଦେଖ, ମୁଇଁ କଢ଼େଇ ବସେଇ ଦେଇଛେଁ ଏଇଟା। ତ ଗାଇସ୍, ଇଟା ମୁଇଁ କଢ଼େଇ ବସେଇଦେଲି। କଢ଼େଇ ବସାଲା ପରେ ଏଥି ମୁଇଁ ଇଟା ତେଲ୍ ଟିକେ ଦେମି। ପୁରା ଏଥି ମୁଇଁ 1.5 ଚାମଚ ବାକି ତେଲ୍ ବାଟା ମୁଇଁ ଦଉଛେଁ। ମୁଇଁ ଡାଇରେକ୍ଟ ଏନ୍ତେ ଦେଇ ଦଉଛେଁ, କାଏଁ ଯେ ମୁଇଁ ଜାନିଛେଁ ହେଲା। ତ ତୁମେ ମାନେ ବି ସେଇ ହିସାବେ ତେଲ୍ ଦେବ, ଯେନ୍ତା ଏଇଟା ସେ ଭେଣ୍ଡି ଆଉ ଯେନ୍ ସେ କାଣା କି ମୂଲା ଯେନ୍ ନାଇଁ କାଟିଛୁଁ, ହେଟା ଯେନ୍ତା ପୁରା ମସ୍ତ କରି ଫ୍ରାଏ ହେଇଯିବା। ତ ଇଟା ମୁଇଁ ସେ ଭେଣ୍ଡି ଆଉ ମୂଲାକେ ପକେଇଦେଲି, ଯେନ୍ତା ଫ୍ରାଏ କରବାର୍ ଯେନ୍ ହାଲକା ଟିକେ ଟିକେ ଗୋଲ୍ଡେନ୍ ଗୋଲ୍ଡେନ୍ କରିଦେମା। କାଏଁ ଯେ ବେଲେ ସୁରସୋ ବାଲା ସେ ବେସାର ଖଟା ଯେହେତୁ ଟିକେ ହାଲକା ଟିକେ ଟିକେ ଗୋଲ୍ଡେନ୍ ନାଇଁ କଲେ ତାର୍ ସେ ଫ୍ଲେଭରଟା ମଜା ଟିକେ ନାଇଁ ଆଏସି ଲେଖା ମତେ ଲାଗ୍ସି ହେଲା। ଟିକେ ସିଝେଇ କୁଦରା ଟିକେ ମତେ ସେ ମଜାଟା ଲାଗେନି। ତ ମୁଇଁ ଇଟା ହାଲକା ଟିକେ ଟିକେ ବାଗିର୍ ଫ୍ରାଏ କରିଦେମି। ଫ୍ରାଏ କରି କରି ଗୁଟେ ଫାଲେ ଅଲଗେଇ ଦେଲି। ସେ ତାପରେ ଆଉ ଗୁଟେ ମୁଇଁ କଢ଼େଇ ବସେଇ କରି ସେ କଢ଼େଇରେ ହାଲକା ଟିକେ ବାଗିର୍ ଦେଇଛେଁ। ଇଟା ଅଧା ଚାମଚ ତେଲ୍ ହେବା, ସେ ଚାମଚରେ ମୁଇଁ ସୁରସୋ ଟିକେ ପକେଇଦେଲି ପହିଲାରୁ। ତାପରେ ଇଟା ମୁଇଁ ଦେଇଛେଁ ମିର୍ସିଙ୍ଗା ପତର୍। ମିର୍ସିଙ୍ଗା ପତର୍ ଟିକେ ଅଏନ୍ ଟିକେ ଦେଇଛେଁ ମୁଇଁ, କାଏଁ ଯେ କି ମିର୍ସିଙ୍ଗା ପତର୍ ତାର୍ ଫ୍ଲେଭରଟା ବଢ଼ିଆ ଆଏସି ସୁରସୋ ବେସାର ଖଟାରେ। ତ ଏବେ ମୁଇଁ ସେ ଟମାଟୋ କାଟିଥିଲି, ମୋର୍ ଇଟା ପୁରା ପାଞ୍ଚଟା ଟମାଟୋ ଥିଲା ଗାଇସ୍, ମିଡ଼ିୟମ୍ ସାଇଜ୍ର। ତୁମେ ମାନେ ତୁମର୍ ହିସାବ ଅନୁସାରେ ତୁମେ ଟମାଟୋ ନେବ। ଟମାଟୋ ଫିର୍ ବି ଟିକେ ଜହ ନେବ, କାଏଁ ଯେ ବେଲେ ଏଟା ଖାଲି ଟମାଟୋ ବାଲା ବେସାର ଖଟା ଯେହେତୁ ଏ, ଟମାଟୋ ଟିକେ ଜହ ଟିକେ ନାଇଁ ଦେଲେ ମଜା ନାଇଁ ଲାଗେ, କାଏଁ ଯେ କି ବେଶୀ ଆମେ ଏଥି ପାଏନ୍ ଦଉନାଇଁ ହେଲା। ତ ଏଟା ମୁଇଁ ଦେଇଦେଲି ସ୍ୱାଦ ଅନୁସାରେ ନୁନ୍। ତୁମେ ମାନେ ଯେତ୍କି ଖାଇସ ତୁମର୍ ସେହି କ୍ୱାଣ୍ଟିଟି ଅନୁସାରେ ତୁମେ ନୁନ୍ ଦେଇପାର, ବେଶୀ ବେଲେ ବେଶୀ ଆଉ କମ୍ ବେଲେ କମ୍। ତାପରେ ଇଟା ହାଲକା ମୁଇଁ ଟିକେ ବାଗିର୍ ଇଟା ମୁଇଁ ଚିଲି ପାଉଡ଼ର ପକାଲି ଗାଇସ୍, ମତଲବ ଲାଲ୍ ମିର୍ଚା ପାଉଡ଼ର ପକାଲି। ତୁମେ ମାନେ ସେ ମିର୍ଚା ପାଉଡ଼ର ହାଲକା ପକେଇଦେବ। ହଲ୍ଦି ବି ତୁମେ ଏଠି ପକାବ ଟିକେ ବାଗିର୍ ପକେଇଦେବ। ମୁଇଁ ହାଲକା ହଲ୍ଦି ବି ଟିକେ ବାଗିର୍ ଦେଇଥିଲି, ବାକି ଦେଖାବାର୍ ଲାଗି ବୋଧେ ଭୁଲି ଯାଇଛେଁ, କ୍ୟାମେରା ଅନ୍ ନି କରିଥିମି। ତ କାଁ ହେଲା ଦେଖ, ସେଟା ସବୁ ଯେନ୍ ହେଲା ବେଲେ ମୁଇଁ ସେ ଯେନ୍ ଫ୍ରାଏ ଯେନ୍ କରିଥିଲି, ଟମାଟୋ ଯେନ୍ତା ଭାଜି ହେଇଗଲା କି ସେ ମୂଲା ଆଉ ସେ ଭେଣ୍ଡିକେ ପକେଇଦେଲି। ସେ ମୂଲା ଭେଣ୍ଡିଟା ଭାଜି ହେଇଗଲା ଟିକେ, 2-3 ମିନିଟ୍ ଗଲା ଆଉ ଏଇଟା ମୁଇଁ ସେ ଯେନ୍ ସୁରସୋ ବେସାର କରିକରା ଯେ ରଖିଥିଲି, ସେ ସୁରସୋ ବେସାରକେ ଏଥି ମୁଇଁ ଦେଇଦେଲି। ଏବେ ଏଟାକେ ଭଲ୍ କରି ଟିକେ ଭାଜିଦେମା। ସୁରସୋ ବେସାର ପୁରା ଯେନ୍ତା ପୁରା ଏଥି ଭେଦି ଯିବା, ପୁରା ଯେନ୍ତା ସେ ମୂଲାର ରୋମ୍ ରୋମ୍ ଆଉ ସେ ଭେଣ୍ଡିର ପୁରା ଭିତରେ ଯେନ୍ତା ସବୁ ସୁରସୋଟା ନେ ପଶିଯିବା ହେଲା। ଦେଖିପାରୁଥିବ, ପୁରା ମସ୍ତ ପୁରା ହେଇଗଲାନ ଏଇଟା। ହାଲକା ମୁଇଁ ଟିକେ ବାଗି ଲଟକେଇ ଦେଲିନ ସିଆଡ଼େ। ଏବେ ଏଥି ପାଏନ୍ ଦେଇଦେମା। ମୁଇଁ ଏଇଟା ଗୁଟେ ଟିଫିନ୍ ବାଗିର୍ ପାଏନ୍ ଦଉଛେଁ। ବେଶୀ ପାନି ମୁଇଁ ନାଇଁ ଦିଏଁ ଗାଇସ୍, କାଏଁ ଯେ ବେଲେ ପୁରା ପାଏନ୍ ଦେଲେ ମଜା ନାଇଁ ଲାଗେ। ତ ଇ ଯେନ୍ ଖଟା, ଯେନ୍ ବେସାର ଖଟାଟା ଏତ୍କି ଟେଷ୍ଟି ଲାଗ୍ସି ଭାଇ, ମୁଇଁ କାଁ କହେମି। ଓହୋ ହୋ, ଯେନ୍ ବଢ଼ିଆ ସେଣ୍ଟଟେ ହଉଛେ ସେ ସୁରସୋ ବେସାରଟା ଯେ କାଣା କହେମି ଗାଇସ୍। ତାପରେ ଇଥି ତଡ଼କା ପଡ଼ିଛେ କେନ୍ଥିଟା, ମିର୍ସିଙ୍ଗା ପତର। ତ ଯେନ୍ ପତରେ ଲାଗ୍ବା ମୋର୍ ତୁନ୍ ଯେ କାଣା କହେମି ଗାଇସ୍, ବହୁତ ବେଲେ ବହୁତ ଟେଷ୍ଟି, ପୁରା ୟମ୍ମି। ଆଉ ମସାଲେଦାର ଟିକେ ଟିକେ ଚଟପଟା ଲାଗୁଥିବା ପୁରା, ହେ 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 ହେ, ଭାତ୍ ପୁରା ହେନ୍ତେ କୁଟିଦେମି ବଲବ। ତ ସମସ୍ତେ ପ୍ଲିଜ୍ ଭିଡ଼ିଓ ପୁରା ମୋର୍ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖବ। ଛୋଟିଆ ମୋଟିଆ ଭିଡ଼ିଓଟିଆ, ଲେକିନ୍ ତୁନ୍ର ଯେନ୍ କ୍ୱାଲିଟି ଏକ ନମ୍ବର ଅଛେ। ତ ସମସ୍ତେ ପ୍ଲିଜ୍ ଦେଖବ ଆଉ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବ। ହେଲା। ଆଉ ବାହାର କରବ ଗରମ ଗରମ, ଯେ ଯେନ୍ତା ପିଇ ବସ, ସୁରକି ବସ, ଭାତି କୁଠି ବସ। ଠିକ୍ ଅଛେ ଗାଇସ୍, ବାଏ ବାଏ। ଭଲସେ ରୁହ, ଖୁସି ରୁହ, ମା ବାପାଙ୍କର ସେବା କର, କରୋନାରୁ ଦୂରେଇ ରୁହ, ସବୁ ବେମାରନୁ ଦୂରେଇ କରି ରୁହ।